Hi friends, good morning, welcome back my new vlogs. ଆଜି ଦେଖୁନ୍, ଏଟା ସକାଲ ସକାଲ ଆମେ ଗୁଟେ ଜାଗାକେ ବାହାରିଛୁଁ। 5, 5:30 ହେନ୍ତା ହେଇଥିଲା। ଆଉ ଏତେ ସକାଲୁ ଆମେ କେନ୍ ଆଡ଼େ ଯାଉଛୁଁ, କାଣା କରବାର୍ ଲାଗି ଯାଉଛୁଁ, ତ ଆପଣମାନଙ୍କର ସାଙ୍ଗେ ମୁଇଁ ସବୁ ସେୟାର କରବାର୍ ଲାଗି ଚାହୁଁଛେଁ। ତ ଦେଖୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରନ୍, ବିନା ସ୍କିପ୍ରେ ଦେଖୁନ୍। ତ ଆଜି ଆମେ କେନ୍ ଉଦ୍ଦେଶ୍ୟରେ ଯାଉଛୁଁ ଆଉ କେନ୍‌କେ ଯାଉଛୁଁ, ସବୁ ଆପଣମାନେ ଜାଣିପାରବେ। ତ ଚାଲନ୍ ଦେଖୁନ୍, ଏଟା ଏତେ ସକାଲର୍ ଟାଇମ୍ ଆଉ ବାହାରକେ ଯେତେବେଲେ ବାହାରିଛୁଁ, ବର୍ଷା ଦିନ, ତ ନେଚର୍ସ ତ ବହୁତ ସୁନ୍ଦର, ଆପଣମାନେ ଦେଖିପାରୁଥିବେ। ଆଉ ବହୁତ ବଢ଼ିଆ ବଢ଼ିଆ ସିନ୍ ଦେଖବାର୍ ଲାଗି ମିଲିଛେ। ଏଟା ଦେଖ, ସୂର୍ଯ୍ୟୋଦୟ ଟାଇମ୍। ତ ଦେଖ, ସୂର୍ଯ୍ୟ କେଡ଼େ ସୁନ୍ଦର ଉଦୟ ହଉଛନ୍। ଆଉ ଦେଖ, ବହୁତ ବହୁତ ସୁନ୍ଦର ଲାଗଲା ମତେ ଦେଖବାର୍ ଲାଗି। ତ ମୁଇଁ ଏଇ ଟାଇମ୍ରେ ନିକେ ଗାଡ଼ି ଟିକେ ସ୍ଲୋ କରି ମଗାଲି ଆପଣମାନକେ ଦେଖେଇବାର୍ ଲାଗି। ଦେଖନ୍, ବହୁତ ସୁନ୍ଦର ଲାଗଲା। ମୁଇଁ ତ ଫୁଲ୍ ଏନ୍ଜୟ କରସି ଏନ୍ତା ସିନ୍ ମାନକେ, ମତେ ବହୁତ ଭଲ୍ ଲାଗ୍ସି। ମୁଇଁ କେନ୍ ଆଡ଼େ ଯାଉଛେଁ ବେଲେ ଖାଲି ମୁଇଁ ସିନ୍ ମାନକେ ଦେଖି ଦେଖି ଯାଉଥିସି। ଆଉ ଦେଖନ୍, ଏଟା ଆକାଶ ବି ଆପଣମାନେ ଦେଖିପାରୁଥିବେ, ଟିକେ ଟିକେ ମେଘୁଆ ଅଛେ, ଆଉ ସେ ଭିତରୁ ନିକେ ସୂର୍ଯ୍ୟ ବାହାରୁଛନ୍। ତ ବହୁତ ବଢ଼ିଆ ସିନ୍ ଏ। ଦେଖନ୍ ଏଟା। ତାପରେ କିନି ଆମେ ଇନୁ ଜଷ୍ଟ ଏନ୍ତା ବାହାରିକିନା ଗଲୁଁ। ଆଉ ଇଟା ନିକେ ସେ ତିଖାଲି ଡ୍ୟାମ୍ ଅଛେ ବାଟେ, ତ ସେ ପାଖର୍ ସିନ୍ ଏ ଇଟା। ଆଉ ସେନେ ନିକେ ଦୁଇ ସାଇଡ୍ ପୁରା ପାଣି ଭର୍ତ୍ତି ହେଇଯାଇଥିଲା, ଡ୍ୟାମ୍ ବହୁତ ଦୂରେ ଥିଲା। ହେଲେ ଦେଖ, ଏଟା ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଯାଇଛେ। ହେଲେ ଇନୁ ପୁରା ନିକେ ପାଣି ପୁରା ଭର୍ତ୍ତି ହେଇକିନା ସେଟା ଯାଉଛେ। ବହୁତ ଦୂର ଖାଲି ପାଣି ନା ଇଟା। ଆଉ ଡ୍ୟାମ୍ ତାର ଆଉ ଟିକେ ଦୂରେ ସେ ଡ୍ୟାମ୍ଟା ଅଛେ। ଆଉ ଏନ୍ତା କିନା ଆମେ ଗଲୁଁ, ତାପରେ ଆମେ ଖରିଆର ରୋଡ଼ରେ ପହଞ୍ଚି ଗଲୁଁ। ତ ହେନେ ଆମେ ଟିକେ ବ୍ରେକଫାଷ୍ଟ ଲାଗି ସେନେ ଅଟକିଲୁଁ, ଆଉ ଇଟା ନିକେ ଗୋଟେ ହୋଟେଲକୁ ଗଲି, ଆଉ ଖାନା ଟିକେ ଖାଇଦେଲୁଁ। ଆଉ ଇଟା ନିକେ ଆମେ ଯାଉଛୁଁ ରାୟପୁର। ଆଉ ଆମର୍ ନୂଆଖାଇ ଲାଗି, ଆମର୍ ଦୁକାନର୍ ଲାଗି ସପିଂ କରବାର୍ ଲାଗି ଅଛେ। ନୂଆଖାଇ ଟାଇମ୍ରେ ତ ଟିକେ ପଶ୍ଚିମ ଓଡ଼ିଶାରେ ଟିକେ ଦୁକାନ ମାନେ ଭିଡ଼ ରହେସି, ଆମେ ବହୁତ ଧୁମଧାମରେ ମନାସୁଁ ନୂଆଖାଇଟା। ତ ସେଥିର୍ ଲାଗି ଦୁକାନର୍ ଲାଗି ଟିକେ ଆଗରୁ ଏକା ସାମାନ ଟିକେ ଆଣବାର୍ ଲାଗି ପଡ଼ବା, ଆଉ ଦୁକାନକେ ଟିକେ ସେଟିଂ କରବାର୍ ଲାଗି ପଡ଼ବା। ସେଥିର୍ ଲାଗି ବୋଲି ଆମେ ଯାଉଛୁଁ ରାୟପୁର। ମୁଇଁ ଯେବେ ନିକେ ସବୁବେଳେ ତ ନେଇ ଯାଏ, ହେଲେ ଗୁଟେ ଥର ବର୍ଷକେ ଯାଏସି। ଇ ନୂଆଖାଇ ଟାଇମ୍ରେ ଏକା ମୁଇଁ ରାୟପୁର ଯାଏସି। ଇଟା ଆମେ ହଜବେଣ୍ଡ, ମୁଇଁ ଆଉ ବାବୁ, ଆମେ ତିନି ଜଣ ଯାଏସୁଁ। ତ ସେ ହୋଟେଲରେ ଇଟା ଆମେ ଖାନା ଖାଉଛୁଁ। ଇନୁ ଯଦି ଆମେ ବ୍ରେକଫାଷ୍ଟ ନେଇ କର୍ମୁ, ତାହେଲେ ଆମକେ ପୁରା ରାୟପୁର ଏକା ଯିବାର୍ ଲାଗି ପଡ଼ବା। କାଏଁ ମଝିରେ ନିକେ ବେଲେ ହଜବେଣ୍ଡ ତେଲିଆ ଜିନିଷ୍ କିଛି ଖାନ୍ ନି, ତ ଇଡଲି, ଦୋସା ଇ ଟାଇପ୍ର ଜିନିଷ୍ ଖାଏସନ୍। ତ ସେଟା ନିକେ ଇନେ ଏକା ମିଲବା। ତ ଇଟା ଛାଡ଼ିଦେଲେ ଆଉ କେନେ ବି ନେଇ ମିଲେ। ବାଟେ ବି ଖାଲି ସେ ସିଙ୍ଗଡ଼ା, ବରା ଇ ଟାଇପ୍ର ସବୁ ମିଲସି। ତ ହେଥିର୍ ଲାଗି ଇନେ ଏକା ଆମେ ସବୁଥର ବ୍ରେକଫାଷ୍ଟ କରସୁଁ। ତ ଦେଖ, ଖାନା ଖାଇ ସାରିଲା ପରେ ତାପରେ ଆମେ ଫେର୍ ଥରେ ବାହାରି ଗଲୁଁ। ଆଉ ଏନ୍ତା ନେଚର୍ସ ଏନ୍ଜୟ କରି କରି ଚାଲଲୁଁ। ବର୍ଷା ଦିନ, ସବୁଆଡ଼େ ଖାଲି ଗଛ ପତ୍ର, ଫୁଲ ଫଳ ଭର୍ତ୍ତି ସବୁଆଡ଼େ, ଆଉ ବହୁତ ସୁନ୍ଦର ଲାଗୁଥାଏ। ଆଉ ଏଇଟା ଦେଖି ଦେଖି ଆମେ ଚାଲଲୁଁ। ତାପରେ ଆମେ ଇଟା ରାୟପୁର ପହଞ୍ଚି ଗଲୁଁ। ରାୟପୁର ଆମେ ନିକେ ଘରୁ ବାହାରିଥିଲୁଁ 5ଟା, 5:30 ବି ନେଇ ହେଇଥାଇ, 5ଟାରେ ବାହାରିଥିଲୁଁ। ତ ରାୟପୁର ପହଞ୍ଚୁ ପହଞ୍ଚୁ ପୁରା ହେଇଗଲା 10, 10:30 ଖଣ୍ଡେ ହେଇଗଲା। ଆଉ ଦେଖ, ଦୁକାନ ମାନେ କିଛି ବି ନେଇ ଖୁଲିଥାଇ। ଆମକେ କାଣା କି ଦୁକାନ ହେନେ 10:30ରୁ 11 ବଜା ଭିତରେ ଏକା ଖୁଲସି। ତ ଆମକେ ଟିକେ ଜଲ୍ଦି ପହଞ୍ଚବାର୍ ଲାଗି ପଡ଼ସି, କାଏଁଯେ କି ଦୁରିଆ ରାସ୍ତା। ଆରୁ କାଣା ହେସି କି ଏତେ ଦୁକାନ ଯାକର୍ ସବୁ ସପିଂ କଲା ବେଲକେ କିନି ବହୁତ ଟାଇମ୍ ହେଇଯାଏସି ଆମକେ। ତ ସେଥିର୍ ଲାଗି ଆମେ ଟିକେ ଜଲ୍ଦି ଯାଏସୁଁ, ଯେନ୍ତା କି ପୁରା ଫାଷ୍ଟରୁ ଆମେ ସପିଂ ଆରମ୍ଭ କରିଦେମୁ। ହେନ୍ତା ଫେର୍ ରାତି ସେଟା 9-10 ବାଜିଯିବା, ତାପରେ ଫେର୍ ଘରକେ ଆମକେ ରିଟର୍ନ କରବାର୍ ଥିସି। ତ ସେଥିର୍ ଲାଗି ଆମେ ଜଲ୍ଦି ବାହାରି ଗଲୁ। ଦେଖ, ତାପରେ ଆମେ ଏଇଟା ପହଞ୍ଚି ଗଲୁ ଦୁକାନକେ। ଆଉ ଦୁକାନରେ ଦେଖନ୍, ଏଇଟା ଆମେ ଫାଷ୍ଟ ଛୁଆରୁ ଆରମ୍ଭ କରିଦଉଛୁଁ। ବେଲେ ଏଜ୍ ୱାଇଜ୍ ଯଦି କିନା ସପିଂ କରବାଟା ଆରମ୍ଭ କର୍ମା, ତାହେଲେ ଆମକେ ସୁବିଧା ହେବା ଯେ ଆମେ କେନ୍ କେନ୍ ଏଜ୍ର ଛୁଆମାନଙ୍କର ଲାଗି ନେଇ ସାରଲୁ ନା। ବେଲେ ସବୁ ଏଜ୍ର ଲାଗି ତ ଆମର୍ ଦୁକାନରେ ତ ସମସ୍ତଙ୍କର ଲାଗି ରଖବାର୍ ଲାଗି ପଡ଼ବା। ତ ସେଥିର୍ଲାଗି ଆମେ ଛୁଆଠୁ ଫାଷ୍ଟ ଷ୍ଟାର୍ଟ କରିଛୁଁ। ତ ଛୁଆମାନଙ୍କରଟା ଏଇଟା ଦେଖ, ସେ ଭାଇ ଦେଖଉଥିଲେ। ତାପରେ ଏଇଟା ଆଉ ଟିକେ ଉପରର୍ ଏଜ୍, ତାର୍ ମାନେ ବର୍ଷେ 2 ବର୍ଷ ସରିଗଲା, ଏଇଟା 3-4 ବର୍ଷରୁ ଷ୍ଟାର୍ଟ ହେଲା। ଏନ୍ତା ନିକେ ଆମେ ସବୁ, ତାପରେ ଏଜ୍ ୱାଇଜ୍ ଆମେ ତାର୍ ମାନେ ଏଇଟା ସବୁ ଡ୍ରେସ୍ ମାନେ ବାଛି ଦଉଛୁଁ। ଏଇଟା ହଜବେଣ୍ଡ ନିକେ ଦେଖୁଥିଲେ, ଆଉ କାଣା କି ତାଙ୍କର୍ ଟିକେ ବାଛବାର୍ ନଲେଜଟା ମୋର୍ ଠାରୁ ବେଶୀ ଏ, କାଏଁଯେ କି ସେ ସବୁବେଳେ ଆଣି ଆଣି ଅଭ୍ୟାସ ହେଲେ ନା। ତ ମୁଇଁ ନିକେ, ମୁଇଁ ବି ବାଛ୍ସି ଇଆଡ଼କେ, ସେ ତାମାନେ ଇ ଟାଇପ୍ର ଆଇଡ଼ିଆ ମାନେ ସେ କରିପାରସନ୍। ଏନ୍ତା ବାଛୁଁ ଯେ ଜଲ୍ଦି ଟାଇମ୍ ମ୍ୟାନେଜ୍ ହେବା ତାର୍ ମାନେ। ଆଉ ଆମେ ଯେନ୍ତା ଘରର୍ କାମ୍ ଲାଗି ଟାଇମ୍ ମ୍ୟାନେଜ୍ କରସୁଁ, ଆଉ ସେଟା ଆମ୍କେ ଜଣାଥିସି, ଏନ୍ତାଟା ସେମାନକେ ଜଣାଥିସି। ତ ଦୁଇ ଜଣ ଦୁଇ ଆଡ଼େ ନିକେ ଏନ୍ତା ମିଶିକିନା ବାଛି ଦେସୁଁ। ଆଉ ଏଇଟା ଦେଖ, ଡ୍ରେସ୍ ମାନେ ବହୁତ ସୁନ୍ଦର ସୁନ୍ଦର ଲାଗୁଥିସି। ମତେ ତ ଦେଖଲେ ନିକେ ସବୁ ନିଯା ଏନ୍ତା ଲାଗ୍ସି। ଆଉ ବହୁତ ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ଛୁଆମାନଙ୍କର୍, ଆଉ ବଡ଼ ଲୋକର୍ ଠାରୁ ବି ନିକେ ଛୁଆମାନଙ୍କର୍ ଡ୍ରେସ୍ ତ ବହୁତ କ୍ୟୁଟ୍ ଲାଗ୍ସି। ଆଉ ସେଥିର୍ଲାଗି ନିକେ ଦେଖନ୍, ମୁଇଁ ଯେନ୍ଟା ବି ଦେଖ୍ସି କିନି ଇଟା ନେଇଯିମା, ଆର୍ ଯେନ୍ଟା ଦେଖ୍ସି ଇଟା ନେଇଯିମା, ମୁଇଁ ସବୁକେ ହେନ୍ତା ବୋଲୁଥିସି। ତ ଦେଖ, ଏନ୍ତା କିନା ଆମେ ବାଛିଦେଲୁଁ। ତ ଇଟା କାଣା କି ଫାର୍ଷ୍ଟ ଫ୍ଲୋର୍ରେ ଗୁଟେ ଭେରାଇଟି, ସେକେଣ୍ଡ ଫ୍ଲୋର୍ରେ ଗୁଟେ ଭେରାଇଟି, ଏନ୍ତା ସବୁ ଫ୍ଲୋର୍ରେ ଗୁଟେ ଏକ୍ସଟ୍ରା ଏକ୍ସଟ୍ରା ଭେରାଇଟି ଥିସି। ତ ଆମ୍କେ ସବୁଥିକେ ଯିବାର୍ ଲାଗି ପଡ଼୍ସି। ଇଟା ଆମର୍ ସାମାନ୍ ନିକେ ତଳକେ ପଲେଇ ଆସିଥିଲା ନା। ତାପରେ ଯେତେବେଳେ ସାମାନ୍ର ସବୁ ବିଲ୍ ହେବା, ବିଲ୍ ହେବା ତକ୍ ମୁଇଁ ନିକେ ଆଉ ଟିକେ ଜିନିଷ୍ ଦେଖି ଦଉଛେଁ, କେନ୍ଟାକେ ବାକି ରହିଯାଇଛେ ତ ସେଟା ନେଇଯିମା ବୋଲି। ତ ହଜବେଣ୍ଡ ସିଆଡ଼େ ବିଲ୍ କରାଇଲା ବେଳକେ ଯାଇଥିଲେ, ଆଉ ମୁଇଁ କିନେ ଇଟା ସବୁ ଆଉ ଯେନ୍ତା ବାହାରିଆ ଜିନିଷ୍ ମାନେ ଟିକେ ଟିକେ ତଳ ଫ୍ଲୋର୍ରେ ଯେନ୍ ଯେନ୍ଟା ଥିଲା ସେଟା ଟିକେ ଟିକେ ଦେଖି ଦଉଛେଁ। ବେଲେ କାଣା କି ବହୁତ ମାର୍କେଟିଂ ଯେତେବେଳେ କରବାର୍ ଥିସି ତ ଦୁଇ ଜଣ ଗଲେ ଇଟା ଏକା ସୁବିଧା ହେସି। ତ ଦେଖନ୍, ଇଟା ଆମର୍ ସବୁ ସପିଂ ଫାଇନାଲି ସରିଗଲା। ତାପରେ ବିଲ୍ ଫିଲ୍ ହେଇସାରଲା। ତ ଇଟା ଦେଖ, ଆମେ ବାହାରି ଗଲୁ ନା, ଆଉ ଇଟା କେତେ ଅନ୍ଧାର ହେଇଗଲା ନା, ଆମେ ରାୟପୁର ଇଟା ଛାଡ଼ବାର୍ ଉପରେ। ତ ନେଇ ଛାଡ଼ିଥାଇ, ମଝିରେ ନିକେ ଆଉ ଟିକେ ମୋର୍ ଟିକେ ସପିଂ କରବାର୍ ଥିଲା। ମୁଇଁ ଗଲେ କିନି ଭେନିଟି ବ୍ୟାଗ୍ ଫ୍ୟାଗ୍ ଇ ସବୁ ଆଣସି, ତ ସେ ଦୁକାନ ଗୁଟେକେ ଯିବାର୍ ଥିଲା। ତ ମୁଇଁ ସେଟା ଆପଣମାନଙ୍କର୍ ସାଙ୍ଗେ ସୁଟ୍ ନେଇ କରିପାରିଲି, ସେଟା ମୁଇଁ ଯାଇକିନା ଧରି ଆଣଲି ନା ହେନୁ। କାଣା ହେସି କି ମାର୍କେଟ୍ ଯିବ ବେଲେ କିନି କିଛି ମନେ ବି ନାଇଁ ପଡ଼େ। ଆଉ ଗୁଟେ ଜିନିଷ୍ ହେସି କି ନିଜର୍ ଲାଗି ଯଦି ମାର୍କେଟିଂ କରି ଯାଇଥିବ, ବହୁତ କମ୍ ଜିନିଷ୍ କିଣବାର୍ ଥିସି, ତ ନିକେ ସବୁ ଆରାମସେ କିଣି ହେସି ଆଉ ସୁଟ୍ ଫୁଟ୍ କରବାର୍ ଲାଗି ନିକେ ଟାଇମ୍ ବି ମିଲସି କି ମନେ ବି ପଡ଼ସି। ଇଟା କାଣା ହେସି କି ପୁରା ନିଜର୍ ଲାଗି ଯଦି କିଛି ଗୁଟେ କିଣିଯିବ ବେଲେ ତ ଆମ୍କେ ପୁରା ଗୁଟେ ଦିନ ଲାଗିଯାଉଛେ। ତ ଇଟା ତ ଏତେ ବଡ଼ ଦୁକାନର୍ ଲାଗି ସବୁ ଜିନିଷ୍ ନେବାର୍ ଲାଗି ବେଲେ ତ ତାମାନେ ଆପଣମାନେ ଚିନ୍ତା କରି ଦେଖନ୍, କେତେ ଟାଇମ୍ ଲାଗୁଥିବା ସେନେ। ଏନ୍ତା ଟାଇମ୍ ହେଇଯାଏସି ଯେନ୍କି ଆମେ ପାଣି ଗୁଟେ ଗ୍ଲାସ୍ ପିଇବା ଲାଗି ବି ଆମ୍କେ ମନେ ନାଇଁ ପଡ଼େ। ତ ଭିଡ଼ିଓ ସୁଟ୍ କରବାଟା ତ ବହୁତ ଦୂରର୍ କଥା। ଆଉ ଯାହା ମୋର୍ ଟିକେ ଟିକେ ମନେ ପଡ଼ଲା, ଆଉ ମୁଇଁ ଏତ୍କି କରିପାରିଲି ଯେ ବଡ଼୍ କଥା। ତ ଦେଖନ୍, ଇଟା ଦିନ ଯାକ ବୁଲି ବୁଲି ପୁରା ଟାୟାର୍ଡ଼ ହେଇକିନା କେନ୍ତା ଲାଗି ଯାଇଥିଲା ନା, ବହୁତ ଟାୟାର୍ଡ଼ ହେଇଯାଇଥିଲୁ ସମସ୍ତେ ତିନି ଜଣ ଯାକ। ତାପରେ ମୁଇଁ ଯେନ୍ ମୋର୍ ସପିଂ କରବାର୍ ଲାଗି କହୁଥିଲି, ମୁଇଁ ପର୍ସ ଫର୍ସ ଏନ୍ତା ଆନ୍ସି, ସେଟା ବି ନିକେ ଗୁଟେ ହୋଲସେଲ୍ ଦୁକାନଟେ ଆମର୍ ଅଛେ, ତ ହେନୁ ମୁଇଁ ଧରି ଆନ୍ସି। ବହୁତ କମ୍ ରେଟ୍ରେ, ହୋଲସେଲ୍ ରେଟ୍ରେ ଆମ୍କେ ମିଲିଯାଏସି। ତାପରେ ପଲେଇ ଆସ୍ଲୁ ଘରର୍ ଲାଗି କିଛି ୟୁଜ୍ ଜିନିଷ୍, ତାମାନେ ଯେନ୍ତା କିରାନା ସାମାନ୍ ଇ ଟାଇପ୍ର। ତ ଇନେ ଗୁଟେ ମଲ୍ ଅଛେ, ତ ସେନେକେ ତ ପଲେଇ ଆସ୍ଲୁ, ସେନେ ବହୁତ ସାରା ଜିନିଷ୍ ବାଛି ଦେଇ ସାରଲୁ। ତାପରେ ନିକେ ଯେନ୍ଟା ଦେଖଲେ ତ ସେଟା ବେଲେ ମନେ ପଡ଼୍ସି ଗୁଟେ ଜିନିଷ୍ ଯେ ଇଟା ଘରର୍ ଲାଗି ଦରକାର୍ ବୋଲି। ତ ହେନ୍ତା ଗୁଟେ ଗୁଟେ ବାଛୁ ବାଛୁ ବହୁତ ଜିନିଷ୍ ବାଛି ହେଇଗଲା। ତ ସେଟା ସରିଗଲା, ସବୁ ଜିନିଷ୍ ଯେତେ ଥିଲା ସବୁ ମୁଇଁ ବାଛି ନେଲି। ତାପରେ ନିକେ ବିଲ୍ କରବାର୍ ଲାଗି ଠିଆ ହେଲୁ, ତ ବହୁତ ଟାଇମ୍ ହେଇଗଲା। ଆଉ ହଜବେଣ୍ଡ ଆଉ ବାବୁ କିନା ନିକେ ଦୁଇ ଜଣ ଠିଆ ହେଇ ହେଇ ପୁରା ଅଧା ଘଣ୍ଟା ହେନେ ଜଗଲା ପରେ ଯାଇକିନା ନିକେ ଆଉ ବିଲ୍ ହେଲା। ଆମର୍ ସପିଂ କରବାର୍ ଲାଗି ଯେତେ ଟାଇମ୍ ତ ଲାଗିଥିଲା ଲାଗିଥିଲା, ପ୍ଲସ୍ ସେ ଫିର୍ ବିଲ୍ କରବାର୍ ଲାଗି ସେତି ଆର୍ ଅଧା ଘଣ୍ଟା ଲାଗିଗଲା। ଆଉ ଇଟା ହେଇଯାଇଥିଲା ନା 10 କି 10:30, ହେନ୍ତା ବହୁତ ଲେଟ୍ ହେଇଯାଇଥିଲା ନା। ତାପରେ ଆମେ ଫୁଲ୍ ଟାୟାର୍ଡ଼ ହେଇକିନା ଘରକେ ଫିରବାର୍ ଲାଗି ବାହାରିଲୁ। ଦେଖନ୍, ମୁଇଁ କେବେ କେନ୍ତା ଯାଏସିଁ ତ ମୁଇଁ ବହୁତ ଟାୟାର୍ଡ଼ ହେଇଯାଏସିଁ। ତ ଇ ବେଲେ ମୁଇଁ ଜାଣିପାରସିଁ ଯେ ଆମେ ଖାଲି ଲେଡ଼ିଜ୍ ମାନେ ଏକା ଘରର୍ ଲାଗି କାମ୍ ନାଇଁ କରୁଁ, ପିଲାମାନେ ବି ବହୁତ କାମ୍ କରସନ୍, ବହୁତ ପରିଶ୍ରମ କରସନ୍, ତାପରେ ଯାଇକିନା ଆମ ଘର୍ ଚଲସି। ଲେଡ଼ିଜ୍ ଜେଣ୍ଟସ୍ ଦୁଇ ଜଣ ଯାକ ପରିଶ୍ରମ କଲେ ଏକା ଘର୍ ଗୁଟେ ସୁନ୍ଦର ହେଇପାରସି। ତ ଦେଖନ୍, ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରବେ, ଆଉ ଯଦି ଭିଡ଼ିଓ ଭଲ୍ ଲାଗିଛେ ତାହେଲେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଭେଟ୍ମା ନେକ୍ସଟ ଭିଡ଼ିଓରେ।